ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ତ ବାସି ଭାତ ଅଛେ, ବରି ଭାଜୁଛୁଁ, ଏବେ ବ୍ରେକଫାଷ୍ଟ କର୍ମା। ଆଉ ଆଜିକା ଟମାଟୋ ଟିକେ ବି କର୍ମା, ଟମାଟୋ ଟିକେ କର୍ମା। ତ ବାସି ଭାତ ରେଡ଼ି, ଦି ମା ପୁଅ ଏବେ ଖାଇଦେମୁ ଆର୍ ଶୁଇଦେମୁ, ଆର୍ ନି ଉଠୁନ। ମାନେ ଏବେ କର୍ମା ଲଞ୍ଚର ତିଆରି। 11:30 ହେଲାନ, ବାସି ଭାତ ଖେଇ କରି ଉତୁମ ପଡ଼ି ଦେଇଥିଲି ମୁଇଁ। ଆଉ ଏ ବାସି ଭାତ ଖେଇ ଖେଇ କରି ଦେଖୁନ୍, ଜଣେ ଶୁଇଛେ ଏନେ 9 ବଜେନୁ ବାସି ଭାତ ଖେଇ କରି, ଆର୍ ଜଣେ କେନେ ଶୁଇଛେ ଦେଖଉଛେ। ଏନେ ଶୁଆ ହେଇଛେ ଯେ ଦେଖୁନ୍, କୁଲର ଚଲା ହେଇଛେ ହେନେ, ଡାଉନ୍ କରି କରି ଖଟ୍ ତଲେ, ଖଟ୍ ତଲେ ଲାଇଟ୍ ନି ଦିଶୁଥିବା। ଦେଖୁନ୍, ଖଟ୍ ତଲେ କିଏ ଶୁଇସି ଦେଖୁନ୍। ଖଟ୍ କା ମୁଇଁ ବି ଉଣ୍ଡିଥିନି, ଶୁଇ ନି ପଡ଼ିଥିଲି, ବାକି ଉଣ୍ଡିଥିନି 11:30 ତକ୍। ତ ଗୁରସ୍ ଆନିଛନ୍, ଛତି ଅଛେ, ଛତି ତରକାରୀ ବନାମା, ଭାତ ରାନ୍ଧମା। ବାସନ ମାଜବାର ଆଗରୁ ଛତିକେ ଧୁଇ ଦମା। ତ ଲାଗି ଏଇଟା କନି ପାନି ରେଡ଼ି କରିଛେଁ। ଏଇଟା ବାଇଗନ୍ ପାତଲଘଣ୍ଟା ଦାଏଲ୍ ବନାମା, ଛତି ଟିକେ ସାଧାଟା କରିଦେଇଛେଁ, ମ୍ୟାଟ୍ ଯିବା। ଏବେକା ଛତିକେ କାଟିଦେମା। ଦୁଇ ଦୁଇ ପିସ୍ କରୁଛନ୍ ସମସ୍ତେ, ମୁଇଁ ଚାର୍ ପିସ୍ କରମି। ଆଉ ଏଥିରେ ମିର୍ଚା ଗୁଣ୍ଡ ଟିକେ ପକାମା। ଏବେ ଉଇଲ୍‌କେ ଟିକେ ଛାନି ଦେମା, ଛାନି ଦେମା। ଉଇଲ୍ ବୋଲଛେଁ, ଉଇଲ୍ ତ ଛାନି କରି ରଖିଦେଇନ ଏନେ। ଏବେ ଲେସୁନ୍, ଅଦା ଆଉ ମିର୍ଚାକେ ଭାଜି ଦେମା ଟିକେ। ବାପରେ, ଛିଟକୁଛେ। ଦେଖ, ଲାଷ୍ଟ ମିର୍ଚାକେ ଲାଷ୍ଟକେ ଦେମା, ତ ଏଇଟା ହେଇଯିବା। ଅଦା, ଲେସୁନ୍ ଆଉ ମିର୍ଚା। ଏବେ ଟମାଟୋକେ ଟିକେ ଭାଜି ଦେମା। ଟମାଟୋ ଏଥିରେ ନି ଭାଜୁ, ଅଲଗାଥିରେ ଭାଜମା। ହେଇଗଲା। ଏଟାକେ ଏବେ ଡାଇରେକ୍ଟ ଗ୍ରାଇଣ୍ଡରରେ ଦେମା, କାରଣ ତେଲ୍ ଜହ ନି ଦେଇଛେ। ତ ଏବେ ଆମେ ବନାମା, ଦାଏଲ୍ ପରଝିମା, ଦାଏଲ୍ ପରଝି ଦେମା। ମିର୍ଚା, ପିଆଜ୍, ଲେସୁନ୍, ଅଦା ସବୁ ଯେନ୍ ଛାନିଥିନି, ମୁଇଁ ତେଲ୍ ଜହ ହେବା ବୋଲିକରି ମୁଇଁ ଆକ୍ଚୁଆଲି ଏଥିରେ ଦେଇଥିନି। ଏଟାକେ ସବୁ ଗ୍ରାଇଣ୍ଡିଙ୍ଗ କରିଦେମା ଏବେକା। ଗୁଟେ ଗୁଟେ କରି ବେଟ୍ମି, କେତେ ଦେଖା। ଦେଖୁନ୍, ସେ ଭାଜଲା ଜିନିଷ୍, ଛାନଲା ଜିନିଷ୍ ସବୁକେ ବାଟି ଦେଇଛେଁ। ଏଟାକେ ଏବେ ତରକାରୀ ରାନ୍ଧମା। ଭାତ ରେଡ଼ି, ଦାଏଲ୍ ବି ରେଡ଼ି, ଦାଏଲ୍ ବି ପରଝି ବି ସାରିନିନ। ଦାଏଲ୍ ଏବେ ଖାଲି ତରକାରୀ ରାନ୍ଧବା। ବାବୁ, ମୁଇଁ ଗରମ ଥି ହଇରାଣ ହେଇଗଲିନ। ଖରା ମାସ ଦିନେ ରାନ୍ଧବାଟା ମହା ମୁସ୍କିଲ। ବାହାରେ କେତେ ଗରମ, ଖାଲି ଖରା ଦେଖୁନ୍। ଗରମ ହେଇଗଲାନ, ତେଲରେ ଚିନି ଟିକେ ପକେଇଛେଁ। ଇଥିରେ ଅଛେ ଇଲାଚି ନାଇନ, ଲବଙ୍ଗ, ଗୁଟମରିଚ, ଡାଲଚିନି, ତେଜପତର, ଏଟା ମାନେ ଚୁପି ଦେଇଛେଁ ମୁଇଁ, ଗୁଟେ ଗୁଲା ଗୁଲା ଭନ୍ ଲାଗେ। ତେଜପତର ଆରୁ କସ୍ତୁରୀ ମେଥିକେ ଏଥିରେ ପକେଇଦେମା। ସବୁ ପକା। ଏଟାକେ ଟିକେ ଭାଜି ଦେଇ କରି, ମୁଇଁ ଆକ୍ଚୁଆଲି ସେ ଛତିକେ ମ୍ୟାରିନେଟ୍ କରି କରି ରଖିଛେଁ, ବାକି ଏଟାକେ ଅଲଗା ନି ଭାଜି, ପିଆଜ ସାଙ୍ଗେ ହିଁ ଭାଜି ଦେମା। ଏଟାକେ ଭାଜି ଦେମା। ଛତି ତୁନ୍ ବନିକରି ରେଡ଼ି। ଆମେ ଟିକେ ଝୋଲ୍ ଖାଏସୁଁ, ଜହ ସୁଖା ନି ଘରେ। ରେଡ଼ି। ମାନେ ଲଞ୍ଚ ରେଡ଼ି, ଭାତ, ଦାଏଲ୍, ତରକାରୀ। ଆଉ ବାବୁ ଶୁଇଛେ ତେଲ୍, ସେ ଇହାଦେ ଉଠିକରି ବାଥରୁମ୍ ଯାଇଛନ୍। ତ 2 ବାଜିଲେ ଖାଏମା, 1:30 ବାଜିଲାନ। ଦେଖୁନ୍, ଛତି ତରକାରୀ, ଦାଏଲ୍, ଭାତ। ତେଲ୍ ଟିକେ କରନୁ ମନୁ। ଉଡ଼ିଦେଲେ, କିହେ ନିନ, ମୁଇଁ ଖାଏସିଁ ସେ ବୁଆ। କେନ୍ଟା ଲାଗୁଛେ? ଭୁଜି କେନ୍ଟା ଲାଗୁଛେ କହ। ଖାଲି ବାବୁ ଲାଗି ମାନେ ଲଞ୍ଚର ବାସନ କୁସନ ସବୁ ମାଜୁଛେଁ, ସବୁ ବନ ପିତଲ ସବୁ ମାଜି ଦଉଛେଁ ନ। ରାତିରେ ରୁଟି ବନାବା ବେଲେ କମ୍ ବାସନ ଦରକାର। କାଲ୍ ଦିନେ ଆନଲେ। ଆନଲେ ଯେ ବନେଇ ଦେବା ପଛେ। ନେଲେ ନି ବନେଇ। ଠିକ୍ ଅଛେ, କାମଟେ କଲ, ତମେ ମାନେ ଭାତ ଖାଇଦେବ, ମୁଇଁ ରୁଟି ଖାଇଦେମି। ନି ହୁଏ? ଗରିବୀ। ତ ଫ୍ରେଣ୍ଡ ମାନେ, ଏବେ କର୍ମା ଡିନରର ତୟାରୀ। ତରକାରୀ ତ ଅଛେ କାଲିର ପନିର ଆଲୁ ଚନା ତରକାରୀ, ରୁଟି ବନାମା। ମୋର୍ ହିସାବେ ଅଟା ଟିକେ ଜହ ହେଇଯାଇଛେ। ଏବେ କରୁଛୁଁ ଡିନର। ଡିନରରେ ଅଛେ ରୁଟି ତରକାରୀ ଆର୍ ସକାଲର ଛତି ତୁନ୍ ବି ଟିକେ ବାକିର ଅଛେ, ମୁଇଁ ଖାଉଛେଁ। ଆର୍ ଜଣେ ରୁଷିଛେ, ଫୋନ୍ ମାଗଲା ନି ଦେଇକେ ରୁଷିଛେ ଜଣେ। କିଏ ରୁଷି କହ ତ ମନୁ? କିଏ ଜାନେ ବୋ, କିଏ ଗୋଟେ। ମୁହଁ ଦେଖ, ମୁହଁ। ତମେ ମୁଇଁ ତ ନି ଭୁଲତେ କାହାକେ କେବେ ଆଜ୍ ତକ୍। ତମେ ଭିଡିଓରେ ବହୁତ ଥର କହିଛ କି ଫୋନ୍ ଲାଗି ରୁଷିଛନ୍ ଇମାନେ, ଇମାନକେ ଫୋନ୍ ନି ଘିନବା ତମେ। ମୁଇଁ ଘିନିଦେମି କେଁ? ମତେ ସିନା ଘିନିଦେବେ। ଇମାନଙ୍କର ଫୋନ୍ କାଁ ହେଲା? ଭାଙ୍ଗିଦେଲ ତମେ। ମୁଇଁ ଭାଙ୍ଗିଛେଁ କେଁ? କିଏ ଭାଙ୍ଗିଛେ ପଚରା? କିଏ ଭାଙ୍ଗିଛେ? ମୁହଁ ଟିକେ ଦେଖୁଁ, ମୁହଁ ଟିକେ ଦେଖୁଁ। ଓ, ମୁହଁ ଟିକେ ଦେଖୁଁ। ରୁଷା ଚାଲିଛେ। ବ୍ଲଗ ଏଣ୍ଡ କର ନା। ବ୍ଲଗ ତ ବାବୁ ତ ପହଲା ଇଶାରା ଦେଲା, ବ୍ଲଗ ଏଣ୍ଡ କରିଦଉଁ। ତ ଆଜିର ବ୍ଲଗ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, ସବସ୍କ୍ରାଇବ୍ କରବେ।